ଗାଇସ୍, ତ ଦେଖି ପାରବା ଅଛି, ସବେ ମିଶା ଆଇବା ଲୋକମନ୍ ପୁରା ଧାଡ଼ି ବାନ୍ଧି କରି ଆଇବା ଯେ। ଆରି ଟାଇମ୍ ମିଶା ତ ନାଇଁ ହେଲା ରେ ଏବେ ଆଇବା, ଆରି ଭୟଙ୍କର ଭିଡ଼ ହେସି ବୋଲେ ଲାଗିଛେ। ତ ଦେଖବା ଆଇସ୍କ୍ରିମ୍ ବାଲା ଏଦେ ଆମର ପଦିଆଗୁଡ଼ା ଲାଗିଛେ ଆମର ମହାପ୍ରଭୁ କିନି, ମହାପ୍ରଭୁ 8 ନେ ଆଇଲା ଅଛି, ତମକେ 8 ନେ ଆଜକେ କେନ୍ତା ଲାଗିଛେ କିଛି? ବଢ଼ିଆ ଲାଗିଛେ ଆଜ୍ଞା, ବଢ଼ିଆ, ବହୁତ ବଢ଼ିଆ। ବହୁତ ବଢ଼ିଆ ନାଇଁ? ସୁନ୍ଦର ଅଛି, ଠିକ ଅଛି, ଆହୁରି ଆଗାମୀ ଦିନ ଆହୁରି ବଢୁ। ବଢୁ। ଠିକ ଅଛି, ଆମକୁ ବି ମଜା ଲାଗଲା, ବଢ଼ିଆ ଅଛି, 8 ଭିତରେ ବୁଲଲୁ। ନାଇଁ, ଆଜି ଫାର୍ଷ୍ଟ ଟାଇମ୍ 8 ଆଇଲା, ଆଜି ଫାର୍ଷ୍ଟ ଟାଇମ୍ ନୂଆ 8 ବସଲା, ତ 8 ନେ ଲୋକ କେନ୍ତା ଭିଡ଼ ଅଛି ଆଜ୍ଞା? ନାଇଁ ଆଜ୍ଞା, ଠିକ ଅଛି। ଠିକ ଅଛି ନାଇଁ? ଠିକ ଅଛି, ଲେବୁଲ ଅଛି, ସମାନ ଅଛି, ସବୁ ସାମାନ ମିଶା ସେବା ସେଠି ରହିଗଲା, ସେ ଠିକ ଅଛି। ଆରେ ଆମର କହିବା ଅନୁସାରେ ନାଇଁ କି 8 ଆହୁରି ଟିକେ ବଢ଼ସି ପୁରା ଲାଗିଛେ। ଆଗାମୀ ଦିନକେ ତ ଆମେ ଆଇବା 8କେ ଆର୍ ଟିକେ ବଢ଼ବା ମା ଲାଗିଛେ ଆମର। ହଁ, ଜନ୍ ଆଜି ଲୋକମାନେ ଦେଖି କରି। ହଁ। ହଁ। ସେଟା ଆମକେ ଟିକେ ଭଲ ଲାଗଲା, 8 ଆଇଲୁ, ନୂଆ 8 ବସଲା ସିନା ଭଲ ଲାଗଲା। ହଏ, ତମକେ ଇ ଲଗେ ଶନିବାର 8 ଯିବାର କିନି କାଏ ତ ଏତେଲା ନେବେ ଲଗେଇ ଗଲା 8। ନାଇଁ, ତମକେ ଏବେ ଆମେ ଲଗେ ଆଛୁ, ଆମେ ଲଗେ ଆଉ ଇ ଲଗେ ଆରିପାଲି ଗାଁ ଅଛି। ହଏ, ଏବେ ସବୁ ତାଜା ଜିନିଷ ମୋର ଖାଇବା ବୋଲବାଟା ନେ? ହଏ, ହଏ, ହଏ। ସବୁ ତା, ସବୁ ତା। ହଁ, ଠିକ ଅଛି। ଠିକ ଅଛି, ଠିକ ଅଛି। ତ ଦେଖି ପାରତେ ବାସ୍ ଆମର ଖଲିପଡ଼ା 8 ନେ ଭୟଙ୍କର ଲୋକ, ତ ଭିତରେ ଛିଙ୍ଗଡ଼ବାଟା ମିଶା ବେଶୀ କଷ୍ଟ। ଆମେ ଆମର ମାମା ମନ ଟିକେ ଦେଖା ତ, ଆମର ମାମା ମନ କେତେ ନିମାନ କରି ଭାଇ ଲୋକ ବସି ଦେଲା ଯେ। ତ ମାମା, ଏ 8 ଭିତରେ ତୁମ କାଁ କାଁ ବାସ୍, କାଁ ବାସ୍ କି? ଡର ଲାଗୁଛି ଟିକେ, ଭୟଙ୍କର ଭିଡ଼ ନେ। ତ ଭିଡ଼ ଭୟଙ୍କର ହେଇଗଲା ହୋ, ଆମେ ସାଥ ରହିଲୁ। ତ ଝାଲ ପାଣି ଫୁଟି ଗଲା ହୋ। ତ କେନ୍ତା ଲାଗଲା ହେଲେ? ନାଇଁ। ହେଲେ ରାତିରେ ନାଟେ ଦେଖାଇବା ମନେ ନେ। ପଦିଆଗୁଡ଼ା ନାଟ ହେଲେ। ଆମର ଚ୍ୟାନେଲ୍ ନେ ତମକେ ସ୍ୱାଗତ କରବୁ ଯେ, ତ ଆଜି ନୂଆ 8 ବସାଇଲା ସେ ଶନିବାର 8। ଆଜ୍ଞା, ଇ 8 ବସାଇ କରି ତମକେ କେନ୍ତା ଖୁସି ଲାଗିଛି ଆମକୁ କହିବା? ଆଜ୍ଞା, ନମସ୍କାର। ନମସ୍କାର। ମୁଇଁ ସୁଭାଷ ଗଣ୍ଡାଇ। ଆଜ୍ଞା। ତ 8 ବସାଇ କରି ବହୁତ ସୁନ୍ଦର ଲାଗୁଛେ, ଯେହେତୁ ଆମର ଇ ସାତପାଲିକା ନାଇଁ କି ଗୋଟେ ନୂଆ ବଜାର ଜେସନ୍ ବୋଲଲେ ଚଲେ, ଆମକେ ବହୁତ ଖୁସି ଲାଗୁଛେ। ଛୋଟ ପିଲାନୁ ଡକରା ପର୍ଯ୍ୟନ୍ତ ସବୁ ଖୁସି ଅଛେ ଯେ ଆମର ଗାଁ ନେ ପୁରା ଛୋଟ ଛୋଟ ପିଲା ମିଶା ଆଇଲା ଅଛେ ବଜାର ଦେଇଥିଲା, ଆରେ ଡକରା ମିଶା ଦେହ ମିଶା ଆଇଲା ଅଛେ। ଆଜ ବହୁତ ଖୁସି ଲାଗୁଛେ, ଯେହେତୁ ଆମର ସାତପାଲି ଆମର ଗୋଟେ ବଜାର ଅଛି ଯେ ସାପ୍ତାହିକ ହାଟ, ଆଜ ବହୁତ ଖୁସି ଅଛି ଭାଇ। ତ ଫାର୍ଷ୍ଟ ଟାଇମ୍ ଇ 8 ବସଲା ନେ, ଆଜି ଏକା ଫାର୍ଷ୍ଟ ଟାଇମ୍ 8 ବସାଇବା ଅଛି? ଆଜି ଏକା ଫାର୍ଷ୍ଟ ଟାଇମ୍ ବସଲା ଅଛି। ତ ଆଜ୍ଞା, ଇ 8 ନେ କାଇ କାର, ମାନେ କାଇ କାଇ ବସାଇବା ତମର ଇ 8 ନେ? ଏ ଦେଖ, ଏଟା ଆଜି ଫାର୍ଷ୍ଟ ଗୋଟେ ଷ୍ଟାର୍ଟିଂ, ଆଜି ଷ୍ଟାର୍ଟ ହେଲା ଅଛି। ଆଜ୍ଞା। ଆଜି କାছে ପନିପରିବାଠୁ ଆରମ୍ଭ କରି, ଯା କପଡ଼ା ଲତା ଯା ସବୁ ଆଇଲା ଅଛି ଆଜି। ଆର୍ ଆଗାମୀ ଦିନରେ ଆଗେ ବହୁତ କିଛି ଆଇସି କରିছে, ଆମେ ଆଶା କରୁଛୁ। ଆଜ୍ଞା, ଆଜ୍ଞା। ଧନ୍ୟବାଦ ଆଜ୍ଞା, ଏତ୍କି ଆମକେ ଆମର ଚ୍ୟାନେଲ୍ ମାଧ୍ୟମରେ ଜଣାଇଲା, ଆମେ ତମକେ ଜୁହାର କରୁଛେ। ତ 8 ମିଶା ଆହୁରି ଆଗକେ ବଢ଼ ବୋଲତେ ଆମେ ମିଶା ଚାହିଁବୁଛେ। ତ ଆଜ୍ଞା, ଇ 8 ନାଇଁ କି କୋନ୍ ଏରିଆ ଆର୍ କୋନ୍ ଲୋକେସନ୍ ଆର୍ କୋନ୍ ଗାଁ ଏଠି କହେବା? ଏଇଟା ହେଇଛେ ଆମର ସିର୍ଲିଗୁଡ଼ା। ଆଜ୍ଞା। ବାକି ଆମର କଲବେଡ଼ା, ଏଇଟା ଗୋଟେ ଜୁନା ଗାଁ। ହଁ, ନା, କଲବେଡ଼ା। ବାକି ସିର୍ଲିଗୁଡ଼ା ନାଁ। ହଏ, ହଏ। ପୁରୁଣା ଗାଁ କଲବେଡ଼ା ଆମର। ହଁ, କଲବେଡ଼ା, ଏଇଟା କଲବେଡ଼ା ଗାଁ ନେ 8 ବସସି। ତ ପଞ୍ଚାୟତ କୋନତେ ଆଜ୍ଞା? ଆମର ବୁର୍ଜା ପଞ୍ଚାୟତ। ବୁର୍ଜା ପଞ୍ଚାୟତ। ଆର୍ ତମର ବ୍ଲକ? ହଁ, ଉମରକୋଟ ବ୍ଲକ, ବୁର୍ଜା ପଞ୍ଚାୟତ, କଲବେଡ଼ା ଗାଁ ନେ, ଯେନ୍ କି ସାତପାଲି ଏଟା ସାପ୍ତାହିକ ମୁଖ ତ ବଜାର ବନା ବୋଲ କଥା ନେ। ଠିକ୍ ଅଛି ଆଜ୍ଞା, ଆମେ ଜଣାଇଦେବୁ, ଯେତ୍କି ଆମର ୟୁଟ୍ୟୁବ୍ ଦେଖବାର ଭାଇ ଭଉଣୀ ମାନେ, ତ ଇତି ସାପ୍ତାହିକ ହାଟ ବସସି କଲବେଡ଼ା ଗାଁ ନେ, ଆମର ବୁର୍ଜା ପଞ୍ଚାୟତ ବଲବାଇଛେ, ଆରି ଆମର ଉମରକୋଟ ବ୍ଲକ। ତ ସପ୍ତାହ ସପ୍ତାହ ଇତି ହାଟ ବସସି, ତ ସବୁ ଆଇବା, ଏନ୍ଜୟ କରବା, ଆରି ଯେତ୍କି ସାମାନ ଆନବାର ଭାଇ ମାନେ, ଆରି ଯେତ୍କି କପଡ଼ା ଲତା କି ପନିପରିବା ଯେତ୍କି ଭାଇ ମାନେ ସବୁ ଆମର ହାଟ ନେ ଆନବାର ବୋଲିକରି ଆମେ ଅନୁରୋଧ କରୁଛେ। ଧନ୍ୟବାଦ, ଧନ୍ୟବାଦ ଆଜ୍ଞା। ନା, ଆମର ୟୁଟ୍ୟୁବ୍ ଚ୍ୟାନେଲ୍ ତମକେ ସ୍ୱାଗତ କରୁଛେ। ତ ବାନା, ଇ ହାଟ ଲଗେ ତମର ବେପାର କେନ୍ତା ହେଇଛେ? ନୂଆ ନାଇଁ, ପ୍ରଥମ କରି ତ ଟିକେ ଇଏ ହେଇସି ବଲନୁ ନାଇଁ କି? ହଁ। ଯେ ନାଇଁ କି ଭଲ ବେପାର ହେଇସି। ଲୋକ ବି ସତେ ପୁଛେ ଭଲ ଆଇବା। ନୂଆ ହାଟ ହେଲେ ତ ଲୋକ ଭଲସେ ଆଇଲା ଅଛି। ମାନେ ହାଟ ନେ ଯେତ୍କି ଲୋକ ଆଇବା କଥା, ଭଲସେ ଆଇଲା ଅଛି ବଲବା କଥା। ହଁ, ତ ବାନା, ଏତ୍କି ବସି ତମେ ଇ ହାଟ ଲଗେ ବସି କେତେ ମିନିଟ୍ କି କେତେ ଟାଇମ୍, କେତେ ଘଣ୍ଟା ହେଲା? ହେଲା, ସକାଲେ ଆମେ ତ ବସଲୁ 10ଟା 11ଟା ବେଲେ ଆସିଲୁ ବଲ। ଏତ୍କି ଟାଇମ୍ ତମେ କେତେ ପୁରା ବେପାର କରିରେ ବାସ୍? ବେପାର ବୋଇଲେ ସେଟା ତ କହି ନାଇଁ, ମାନେ ହିସାବ ମାନେ ତ ଭଲ ବେପାର ହେଇଛେ ବଲ। ଭଲ ବେପାର ହେଇଛେ ନାଇଁ? ତ ଆମର କହେବା ହିସାବ ନେ ଭାଇନା, ହାଟ ଆରି ଟିକେ ବଢ଼ସି ପରା ଲାଗିଛେ। ବଢ଼ସି ଆଉ କଣ୍ଟିନ୍ୟୁ ତ ଚାଲସି, ଯାହା ଦେଖାଗଲା ଲୋକ୍ ତ ଆଇବା ଅଛି। କି ତ ହେଲେ ତ କଣ୍ଟିନ୍ୟୁ ହେସି ଆଉ। ହଁ। ତ ଲୋକ୍ ବି ଏତ୍କି ନାଇଁ ଜାନେ। ହଁ, ହଁ। ତ ଏବେ ଆର ସପ୍ତାହକେ ଆର୍ ଜାଣବା ଯେ ନାଇଁ, ଶନିବାର ଦିନ ସିଲିଗୁଡ଼ା ନା। ହଁ, ହଁ। ତ ଭାଇନା, ଆମର ଚ୍ୟାନେଲ ମାଧ୍ୟମରେ ତୁମେ କହେବା କୈଲାସ ତ ଭଲ୍ ଲାଗଲା। ତ ଭାଇନା, ଏତ୍କି ରିକି ଆମେ ତମକେ ବିଦାୟ ଦେଉଛେ ଆରି। ତ ଦେଖି ପାରବା ଯେ ଏବେକା ଲୋକମାନେ ସବୁ ଆଇବାଛେ, ତ ଦେଖବା ଯେ ଭିଡ଼ ମିଶା ଭୟଙ୍କର ଲାଗୁଛେ। ଏଟା ଫାର୍ଷ୍ଟ ଶନିବାର ବୋଲିକରି ଟିକେ ଲୋକ୍ ନାଇଁ ଜାନଲେ ଅଛି, ଆରି ନେକ୍ସଟ ଶନିବାର ଟିକେ ଜାଣବା, ଆର୍ ତାରପରେ ଜାଣବା, ତିନ୍ ଶନିବାର ହେଲା ପରେ ଲୋକମାନେ ଜାଣବା। ତ ଦେଖି ପାରବା ଯେ ଗେନୁଆ ଲୋକ୍ ମିଶା ଏବାଟେ ସାଇଡ୍ ବାଟେ ସବୁ ତ ଖରାନେ ଗଛ ତଲେ ତଲେ ଛିଡ଼ା ହେଇଦେଲା ଅଛି। ତ ଆମର ଭିଡ଼ିଓ ଲଗେ ତମେ କଣ୍ଟିନ୍ୟୁ ରହ, ଆମେ ତମକେ ଆରି ନେକ୍ସଟ ଦେଖାଇବୁ। ତ ଆରି ତ ଦେଖି ପାରବା ଯେ ପାଗଡ଼ି ଦୁକାନ ଲୋକ୍ ବେଶୀ ଭିଡ଼ ଦେ। କାଇଟା କେନଲାସ୍? ହେ? ପାଗଡ଼ି ମିଶା ସରିଗଲା। ଯେନ୍ତି କେନ୍ ଲାଗି ପାଗଡ଼ି ମିଶା ନି ଆସୁ, କାଲି କାଲି ଚିଡ଼ା ହେଲା ଦେ। ପାଗଡ଼ି ବାଲା ପୁରେଇ ନାଇଁ ପାରବାର ନେ। ତ ଦେଖବା ଯେ ଭୟଙ୍କର ଭିଡ଼, ପାଗଡ଼ି ବାଲା ପୁରେଇ ନାଇଁ ପାରସି ମାନେ। ଏବାର ଶନିବାର ଦିନେ ଯାର ଜାଗାନେ ହାଇ ହାଇ ବସା, ତାର ପାଛେ ଆମକେ ଏ ଆମର ଜାଗାନେ ପନ୍ନା ବସଲା, ଆସନ ବସଲା ବୋଲିକରି ଆମକେ ଦୋଷ ନା ଦିଆସ। ମା ଆୟା ବୁବା ବନ୍, ତମକେ କୋଟି ଶରଣ ଲାଗୋ। ଆଜି ରାତିକେ ନାଟାଏ, ଭଲ ଲୋକକୁ ଭରସା ନାହିଁ। ଏପରି ନାଟାଏ, କାଏ ଭଲ ଲୋକକେ ଭରସା ନି ଜାନି ନି, ଆମେ ନାଇଁ ଜାନୁ ମହାପ୍ରଭୁ ଏକେ। ଏ ଦୁକାନ ବାଲା, ଚକଡ଼ି ପକଡ଼ି ବାଲା, ସମସ୍ତ ଦୁକାନ ବାଲାକୁ ସୂଚନା ଦିଆଯାଉଛି ଯେ ଆଜି ରାତିକୁ ନାଟ ହେବାକୁ ଯାଉଅଛି। ଆହୁରି ନିଜ ନିଜ ସ୍ଥାନ ଯାହା ଯାହାକୁ ଦିଆଯାଉଛି, ବୁକିଂ ହେଇଛି, ସେମାନେ ନିଜ ନିଜ ସ୍ଥାନକୁ ଅଧିକାର କରି ରଖିବେ ଆସନ୍ତା ସପ୍ତାହ ପର୍ଯ୍ୟନ୍ତ। ଶନିବାର ଦିନ। ସବୁଦିନ ଶନିବାର ପର୍ଯ୍ୟନ୍ତ। ଶନିବାର, ଶନିବାର ଲାଗଲା, ହେଲା। ଆଜ୍ଞା, ଇଏ ତମର ଏ ନୂଆ ହାଟ ନେ ତମର ବେପାର କେନ୍ତା ହେଇଛେ ଆଜ୍ଞା? ଏ ନୂଆ ହାଟ ନେ? ହଏ। ବହୁତ ବହୁତ ଖୁସି ଲାଗଲା ଇ ନୂଆ ହାଟ କେ। ବୋଲେ ଆମେ ଅତକ ଅତକ ଜୁନା ହାଟ ମନେ ଯିବୁଛେ, ଜୁନା ହାଟ ନେ ଅତକ ରେସ୍ ନାଇଁ କି ନହେଲେ ଅତକ ଭିଡ଼ ନାଇଁ। ଆଜି ନୂଆ ହାଟ ହେ ନାଇଁ, ନୂଆ ହାଟ ତାନି ଏକଦମ ପୁରା 2 ବର୍ଷର ପୁରୁଣା ହାଟ ଲାଗିଛେ। ହଁ, ହଁ। 2 ବର୍ଷର ପୁରୁଣା ହାଟ ଲାଗିଛେ, ବେପାର ମିଶା ଠିକ ହେଲା। ସାମାନ ପତର ଯୋଉଟା ଧରି ରଲୁ, ଏଟା ସରିଗଲା ବଲବାର, ଆର୍ ଏତେ ଟାଇମ ବି ଆଛେ, ତାର ଏବେ ସନ୍ଧ୍ୟା ହେଲେ ତ ଆହୁରି ହେଉ ହେ। ହଏ। ଲୋକମାନେ ଆହୁରି ଆଛେ ତା। ହଁ, ହଁ। ଲଗର ଲଗର ଲୋକମାନେ ପାଛେ ପାଛେ ଆସବା, ସକାଳ, କାଏ ସେ ସଞ୍ଜ ବେଲା ଦାଇ କୁନି କୁନି କୁଲି ବୁତି ବାଟ ଗଲାର ଲୋକ। ହଏ, ହଏ। ଆହୁରି ଆସବା, ବେପାର ବାଟ ପନ୍ ଠିକ ହେଲା, ହାଟ ପନ୍ ଠିକ ହେଲା, ରାତି କେ ନାଟ ପନ୍ ଠିକ ହୁଏ ବଲବା ଛେ ଆହୁରି। ଆଜ୍ଞା। ଇଏ ଆମର ସେ କୋତୱାଲ ମନ ପନ୍ ବଲବା ଛେ, ଦକା ଆଜିର ଦିନ କେ ଆହୁରି ହାଟ ଆସଲାସ ବୋଲେ ଯାର ଜାଗା ନାଇଁ ବସା, ଆହୁରି ଝଗଡ଼ା ଝାଟି ନାଇଁ ହୁଆ, ଆଉର ଜାଗା କାର ଝିଗାଟାନା ନାଇଁ ହୁଆ ବୋଲିକରି ବଲବା ଛେ। ଆଜ୍ଞା, ଆହୁରି ବଲବା ଛେ ତମର ଇଲାକେ ବସବା କାଜେ ତମର କାଏ ତ କାଏ ବସବାଟା ବନାଇ ଦେବାଇ ପୁନେ। ହଁ, ଏଟା ଆହୁରି ବନାଇ ଦେଲେ ତ ଆହୁରି ଅଧିକ ବଢ଼ିଆ ସୁବିଧା ହେସି ବୋଲେ ଘର ମନ ଟାଲ ମନ ବନାଇ ଦେବା। ଟାଲ ମନ। ହଁ, ଟାଲ ପରା ପରା ବନାଇ ଦେଲେ ଆହୁରି ବଢ଼ିଆ ରସି। ହଁ। ଟାଲ ନାଇଁ ବନାଇଲେ ତ ଇ ଜାଗା ନେ କାଦୋ ହୁଆଇ। କାଦୋ ହେଲା ବୋଲି ଲୋକ ମାଟିକ ପାନି ଧରସି, ବେପାରୀ କୋନ ପ୍ରକାର ବସବାଇ? ଏ କମିଟି ଲୋକ ମାନେ ଜାନବାର ଆଛେ କି ନାଇଁ, ରୋଡ ରାସ୍ତା କେ ଠିକ ବନାଇ ଦେଉ ଠିକ। ଆହୁରି ବେପାରୀ ମନ ମିଶା ଯାର ଯାର ଜାଗା ଲଗେ କିନିକ ଲଗା ଡିବରା ଡିବରା ମା ବନାଅ ବୋଲେ ପାନି ନାଇଁ ବସବା କାଜେ। ହଏ, ହଏ, ହଏ। ପାନି ନାଇଁ ବସଲେ ସୁବିଧା ରସି କି ନାଇଁ? ହଁ। ହଏ, ତେନି ଭିତରେ ଭିତରେ, ଖରି ଭିତରେ ଭିତରେ ଯତକ ଡାଣ୍ଡ ମନ ବନାଇଲେ, ସେଟା କମିଟିର ଦାୟୀ, ସେଟା ମାଟି ମନ ମୁରୁମ ମୁରୁମ ଆନିକରି ପକାଇ ଦେଲେ ଆଉର ବଢ଼ିଆ ରଥା ବୋଲବୁଛେ। ହଏ, ଠିକ, ଠିକ। କମିଟି ଲୋକ ବୋଲେ କାଏ କାଜେ କମିଟି ପକାଇବା ବୋଲେ କାଏ କାଜେ ଆମର ପରେ ଗୋଟେ ଉନ୍ନତି ରସି, ହାଟ, ନୂଆ ହାଟ ସରିଗଲା ବୋଲେ ଆମର ମାସ ପଇସା ଉଗାଇବା, ମାସ, ସପ୍ତାହକେ ଗୋଟେ 10 ଟଙ୍କା ଟିକେଟ ପଇସା କାଟବାଇ କି ନାଇଁ? ହଏ। ଅଗର ଇ ହିସାବ ନେ କୋନି ଇ ମଝି ମଝି ମାଟି ମନ ପାଟ ଦେଲେ, ଆର ଯାର ଜାଗା ବସବା ଜାଗା କାଜେ ଆଇମନ ମାଟି ମନ ପାଟଲେ ସୁବିଧା ରଥା ବୋଲେ। ହେଲେ ତମେ ଆଜି ଜାଗା ନେ ବସଲା ଅଛି, ସାରି ଆଇବା ସପ୍ତାହ ପୁନି ଇଛି ଜାଗା ତମେ ବସବା। ସପ୍ତାହ ପୁନି ଇଛି ଜାଗା ନେ। ଆରେ ଅଲଗା ଲୋକ ବସଲେ କେନ୍ତା? ଅଲଗା ଲୋକ ବସଲେ ଝଗଡ଼ା ଝାଟି। ଝଗଡ଼ା ଝାଟି। ଜନ ଲୋକ ଆଜି ବସଲୁଛେ। ହଏ, ହଏ, ହଏ। ମାନେ ଏଇ ଜାଗା ନେ ଆଇଛି ଲୋକ ବସବୁ। ହଁ, ଠିକ। ଅଲଗା ଲୋକ ବସଲେ ଝଗଡ଼ା ଏକ ହେସି କି ନାଇଁ? ତ ଆଜି ଜନ ଜନ ବସଲା ଅଛି, ଆହୁରି ନୂଆ ଲୋକ ଆହୁରି ଆଇଲା ବୋଲେ ଏମାନକେ ଆହୁରି ତାକା ଅଲଗା ଜାଗା ତାକାଇ ଦେବେ। ନାଇଁ, ନୂଆ ଲୋକ ଆସଲେ ବୋଲେ ଆଉର ଜାଗା ଆହୁରି ଅଛି ତା, ହଁ। ରୋଡ ବାଟ ମିଶା ଜାଗା ଅଛି ତା, ଆହୁରି ବି ବାଡ଼ି ବାଟ ଜାଗା ଅଛି, କପଡ଼ା ଲତା ଦୁକାନ ଆହୁରି ଆଇସି, ନଖି ଭଣ୍ଡୁଆ ଦୁକାନ ଆହୁରି ଆଇସି, ହଁ। ଆଉର କତେ ପ୍ରକାର ଦୁକାନ ବାଲା ମନ ଆସେ, ସବୁ ଆସବା ତା ଆହୁରି। ହଏ, ହଏ। ହଉ, ଠିକ୍ ଅଛି ତେବେ ଆଜ୍ଞା, ବଢ଼ିଆ ସାଙ୍ଗଲାସ୍, ଜୁହାର ଲାଗୋ। ହଏ, ହଏ। ହଉ, ଠିକ୍ ଅଛି। ହଏ, ବ୍ୟବହାର ବ୍ୟବହାର ଠିକ୍ ନା, ଠିକ୍ ଲାଗଲା। ସବୁ ଲୋକର ଠିକ୍ ହେ ନେ। ହଏ, ହଏ। ଠିକ୍ ଲାଗଲା। ହଏ। ହଏ। ଠିକ୍ ଅଛି, ବ୍ୟବହାର ଠିକ୍ ହେଲା। ହଏ, ସବୁ ତ ନାଇଁ ସରୁ ଆଏ, କିନିକ୍ ଲାଖା ବାଛୁ ଆଏ। ବାଛୁ ଆଏ। କାକା ଘରେ ଖାଇବା କଥା କିନି ଲାଖା ନାଇଁ ବାଛାଇଲେ କସେ ନାଇଁ ହୁଏ, ନାଇଁ। ହଏ। ନାଇଁ ବାଛଲା କିନି ଲାଖା ପନେ ଆରୁ ଇଟା ମନ ତ ସରସି ମା ଲାଗିଛି ସଞ୍ଜେ ହଉ। ହଁ। ହଏ। ହାଏ, ହ୍ୟାଲୋ ଗାଇସ୍। ତ ଦେଖି ପାରବା ଯେ, ତମକେ ଆସି ଆସି କରି ତମକେ କେନ୍ତା ଲାଗିଛେ ନା? କେନ୍ତା ଲାଗିଛେ? ଭଲ ଲାଗିଲା? ଆର୍ କେନ୍ତା? ଭୟଙ୍କର ଭିଡ଼ ପଡ଼ନେ। ପିଲାମାନେ ତ ଲାଜ ହେଇଗଲା। ଦେଖବା ଥି। ତ ଏତେ ଆଜ୍ଞା ମାନେ ଆତ ଲାଗୁଛେ, କାଇଁ ଆଜ୍ଞା, ତମର ବେପାର କେନ୍ତା ହେଇଛେ ଆଜ୍ଞା? ଭଲ ହଉଛେ ଆଜ୍ଞା। ଭଲ ହଉଛେ? ହଁ, ଭଲ। ତ ଆଲୁ କେଜି କେତେ ଗାଏ? 20, ପିଆଜ 20। ପିଆଜ 20। ସବୁ ଯାକ 20 20 କି? ହଁ, ସବୁ 20। ତ ହାଟ ନେ ଭୟଙ୍କର ଭିଡ଼ ହେଲା ନେ? ହଁ, ବଢ଼ିଆ ହେଲା। ତ ତମକେ ପଇସା ହିସାବ କରବାର ଧକଲା ପରେ ଲାଗବା ପରା ନେ? ହଁ, ହଁ। ଆଜ୍ଞା, ମାନେ ପଇସା ପୁନି ହିସାବ କରି ନାଇଁ ପାରବେ ମାନେ, ତ ଭୟଙ୍କର ଭିଡ଼। ଏବାଟେ ଦେଖବା ସେ ପାକଡ଼ି ବାଲା ଆର୍ ପାକଡ଼ି ମିଶ ଖେଟେ ନାଇଁ ପାରବାର। ତମକୁ ଦେଖାଉଛେ। ଏଦେ ଭୟଙ୍କର ଭିଡ଼, ଚିଙ୍ଗଡ଼ି ନାଇଁ ହେଇଛି ପାକଡ଼ି ଦୁକାନେ ପନ୍ତ। ଏଦେ ଏମନ ତ ପାକଡ଼ି କାଜେ ଟାକଲା ହେଇଛେ, ପାକଡ଼ି ମିରେ ନାଇଁ। ପାକଡ଼ି ନାଇଁ ମିରେ, ଆତେ ଅସନ ବଜାର ବସାଇ। ଭୟଙ୍କର ବଜାର ବସାଇ ଦେଲାଇ। ପାକଡ଼ି ପୋଡ଼ା। ପାକଡ଼ି ପୋଡ଼ାଇବା କାଜେ ମୋକ ସାଙ୍ଗ ବାଇଛେ ଦେଖା ତ। ଏବାଟେ ପାକଡ଼ି ନାଇଁ, ସରିଗଲା, ସବୁ ଟାକି ଦେଲାଇ ଯେ। ଏଦେ ଆମର ମାମା ମିଶା ଆଇଲା ଛେ। ମାମା, କାଟା କେନ୍ ଲାସ? ଏ ମାମା, ମାମା ତ କହି ନାଇଁ ପାରେ, ସେ ଛୋଟ ଲୋକ ତ ଦେଖି ପାରବା ଅଛି, ଭୟଙ୍କର ଭିଡ଼ ଗଲା ଅଛି। ତ ଭିଡ଼ ନେ ମିଶା ତ କିଛିଟା ନାଇଁ କେଟବାର। ସବୁ ଯେତକି ଆଣିଲା, ଯେତକି ପୋଡ଼ାରିଲା ନାଇଁ କି ସବୁ ଘେନି ଘେନି ପାକଡ଼ି ପାକଡ଼ା ସିଟା ସବୁ ସରିଗଲା, ଏଇଟା ମାନେ ଖାଇକି ସାରି ଦେଲା। ଖାଇ କି ନାଇଁ? ପାକଡ଼ି କା ଝଗଡ଼ା ହେବା ଜାଗା ତ ଟୋକି ମନ, ପାକଡ଼ି ନାଇଁ ମିରେ ମନେ। ତ ଦେଖି ପାରବା ଯେ ସେ ଟୋକି ମନ ପୁରା ପାକଡ଼ି ହୋଟେଲ ନେ ଏକା ସବୁ କରି ହାଟ ଭିତରେ କୋନି। ଆଲେ ପାକଡ଼ି ଘେନିସ୍ କେନ୍ତା? ପାକଡ଼ି ନାଇଁ ମିଲେ ମନେ, ପାକଡ଼ି ଘେନବା ପୁରା ଛିଡ଼ା ହେଇଗଲା ଏତେ। ହେଲେ ତମେ କେନ୍ତା ସବୁ ପାକଡ଼ି ଘିନି କାଣା ଲୋକ ଟାକାଇ ଦେଲା, ପାକଡ଼ି କେଟେ ନାଇଁ ପାର। ଲୋକ ଜନ ଅଧିକ ହେଲା, ଆମେ ନାଇଁ ନୂଆ ବଜାର ଆସିଲୁ ଆଜି। ହଁ, ନୂଆ ବଜାର। ନୂଆ ବଜାର ଆସିକରି ଦେଖିବୁ ଅଛି, କିନି ନାଇଁ ଖେଟା କେ ନାଇଁ ପାରଲୁ ଏବେ। ଭଲ ବଜାର ଖେଟା। ହଁ, ତ ଆଇବା ବଜାର କାରି ଆନବାସ କି ଆଜି? ଆମେ ସବୁ ବଜାର। ଠିକ୍ ଅଛି। ଚିନ୍ତା ନାଇଁ କରାବେ। ହଁ, ହଁ। ଆମେ ସବୁ ବଜାର ଖାଇବୁ ବେ। ତ ଆଜ୍ଞା, ମାନେ ବଲବା ଅଛି କି ଆଇବା ବଜାର ନେ ମିଶା ଆଉରି ପାକଡ଼ି ଦୋକାନ ବନାଇବା ମାନେ, ଇ ବଜାର ନେ ତ ପାକଡ଼ି କାଟେ ନାଇଁ ପର, ଆଇବା ବଜାର କେ ଖେଟାବେ ମାନେ, ଆଇବା ବଜାର ଆଣବା ସବୁ ଲୋକ ପାକଡ଼ି ମନ ଖେଟାଇବା। ତ ପାକଡ଼ି କାଜେ ସବୁ ଅପେକ୍ଷା ନେ କୋଉଠି ଶାଗ ବାଟ ନାଇଁ। ଦାଦା, ଆଲେ ନା ତୋର ବାଟେ କେନ୍ତା ନା ବେପାର? ଠିକ୍ ଅଛି। ଛାତା ଉଡ଼ି ଦେଲା ତ। ଗାମ ନେ। ହେଲେ ଭିଡ଼ ପୁନେ ତ ଆଜି ଭୟଙ୍କର ଚିମା ଲାଗ୍ସିଛେ ନା। ନାଇଁ। ଭିଡ଼ ତ ଭୟଙ୍କର ଆଜି। ହେଲେ ଇ ଜାଗା ନେ ତୁଇ ଚି ପଟା କରଲା ମା ଆଇବେ ନେ। ହଁ, ଏତ୍କି ଜାଗା ଆମର ଚି ଆଇବେ। ଆରେ ଅଲଗା ଲୋକ ବସଲେ? ଅଲଗା ଲୋକ ଆର୍ ବସି ନାଇଁ ପାରେ। ହଁ, ମାତ୍ର ପଇସା ହିସାବ କରବାର ତମର ଆଜି 3 ଟଙ୍କା 8 ନା ହେଲାନି? ହଁ, ଆର୍ ଭୁଲ ନାଇଁ। ଠିକ୍ ଅଛି ନେ? ହଁ, ଠିକ୍ ଅଛି ତେବେ ନା ନେ। ହ୍ୟାଲୋ ଗାଇସ୍, ତ ଦେଖି ପାରତେ ବାସ୍, ଏବେ ହାଟ ପୁରା ମଜା ନେ ଅଛେ। ହାଟ ନେ ଭୟଙ୍କର ମଜା କରବାଇଛେ। ଲୋକ ମନ ଆଇବାଇଛେ, ଯିବାଇଛେ, କିଛି ଜଣା ନାଇଁ ପଡ଼ବାର। ଦେଖବାଛିସ୍। ବାନା ମନ ତ ତାଙ୍କର ବେପାର ମନ ଛାଲାଇ ଲାଇଛେ। ଆମେ ତମକେ ଏବେ ଆରି ଗୋଟେ ମାନେ ଗୋଟେ ନେବୁ, ଆଇସ୍କ୍ରିମ୍ ବାଲା ଗୋଟେ। ତ ଦେଖବାଛିସ୍ ଆମର ଆଇସ୍କ୍ରିମ୍ ବାଲା ବିକଲା ଆରି ନାଇଁ କି, ଲାଷ୍ଟ କା ହେଲା ବୋର୍ ହେଇକରି ଏବେ ମୋବାଇଲ ନିଶେଇ କରି ଦେଖିଛେ। ତ ଦେଖି ପାରବାଛିସ୍ ଯେନ୍ତି କି ହାଟ ନେ ଆଜି ଭୟଙ୍କର ଭିଡ଼, ଆଇସ୍କ୍ରିମ୍ ମିଶା ନି କିଛି ନି, ପୁରା ଖାଲି ଡବା, ଖାଲି ଡବା ଅଛେ, ଆର୍ ଛୋଟୁ ମନ ରଖଲା ଅଛେ। ତ ଏଇ ବାଟେ ଆମର ରେଲକେନ୍ ବାନା ମିଶା ବ୍ଲଗିଂ କରିଛି। ତ ଆମର ଯେତ୍କି ଦେଖତେ ରବାର ମୋର ୟୁଟ୍ୟୁବ୍ ଚ୍ୟାନେଲର ନୂଆ ଭାଇ ମନକେ, ଆମର ଗୋଟେ କେ ବାନା, ଏଇ, ଆମର ବାନାର କା ତ ୟୁଟ୍ୟୁବ୍ ଚ୍ୟାନେଲ୍ ନା ଟିକେ କହିସି। ଆମର ଚ୍ୟାନେଲ୍ ନେ ଆମର ଇ ବଜାର ଭିଡ଼ିଓ ଦେଖବାକେ ଚାହିଁଲେ ଏଲକେନ୍ ବ୍ଲଗ୍ କେ ନାଇଁ ଭୁଲଗା, ଦେଖିକରି ସବସ୍କ୍ରାଇବ୍ କରା ଆରି ବଦମ ତ କାଇଁ ଚ୍ୟାନେଲ୍ ଚାଲୁ ଅଛି? ହଁ, ଆରି ଗୋଟେ ମୋର୍ ଚ୍ୟାନେଲ୍ ଅଛି, ପିଏସ୍ କୋରାପୁଟିଆ ସିଙ୍ଗର। ଆରି ଜନ୍ ଏବେ, ଇଟା ଜନ୍ ଏବେ ଛାଡ଼ବି, ଇଟା ନା କି ପଦମ ବ୍ଲଗର ଅଫିସିଆଲ। ଇ ଚ୍ୟାନେଲ୍ ନେ ଅପଲୋଡ ହେସି। ତ ତମେ ଆଜି କୋନ୍ ବାଟେ ବୁଲି ଯାଇଥିଲାସ? କୋଲବେଡ଼ା। କୋଲବେଡ଼ା, କାଏ କାଏ ଯାଇଥିଲାସ? ନୂଆ ନେ ହାଟ ନିକଲାଇଲା, ତ ଏଟା ଦେଖବା ଲାଗି। ହଁ, ହାଟ ନିକଲା। ତ ହାଟ ନେ କାଏ କାଏଟା ଘେନଲାସ କି? ଖାଇବାଟା। ଖାଇବାଟା ଘେନଲେ ଯେ ପାକଡ଼ି ଏକା ନାଇଁ ମିଲଛେ। ପାକଡ଼ି ନାଇଁ ମିଲବାର? ନାଇଁ। ହେଲେ ତୁଇ ହାଟ ନାଇଁ କି ଆଜି, ହଁ, ତ ପାକଡ଼ି ଘେନଲାସ ନେ? ତ ପାକଡ଼ି ନାଇଁ ମିଲଲା? ନାଇଁ। ହେଲେ ଏବେ ସବସ୍କ୍ରାଇବ କରବାକ୍ ନାଇଁ ପାସରା, ଆରି ଲାଇକ୍ କରା, କମେଣ୍ଟ କରା, ଆରି ତମର ଲାଗି ଆମେ ନୂଆ ନୂଆ ବ୍ଲଗିଂ ଭିଡିଓ ମାନେ ଆନବୁ, ଦେଖିପାରବା ଅଛି। ଆଜି କାଜେ ଏତ୍କିର ଆମେ ବିଦାୟ ନେଉଛେ।